ହ୍ୟାଲୋ ଫ୍ରେଣ୍ଡସ୍, ଆପଣ ସମସ୍ତଙ୍କେ ତନ୍ବିରାଜ ୱାର୍ଲଡ ଚ୍ୟାନେଲ୍‌କେ ବହୁତ ବହୁତ ସ୍ୱାଗତ ଆଉ ନୂଆ ବର୍ଷର ବହୁତ ବହୁତ ଶୁଭକାମନା। ଆଜି ଇ ଭିଡ଼ିଓଟା ଆପଣମାନଙ୍କର ଡିମାଣ୍ଡରେ ମୁଇଁ ଆଣିଛେଁ, ଆଉ ଆପଣମାନେ ବି ଯଦି ଟ୍ରେନ୍‌ରେ ଯାତ୍ରା କରସନ୍ ତ ଇ ଭିଡ଼ିଓ ଆପଣମାନଙ୍କର ଲାଗି ବହୁତ ମହତ୍ୱପୂର୍ଣ୍ଣ ଆଏ। ଆଉ ଆଜି ଇ ଭିଡ଼ିଓ ଥି ଆମେ ଆମର ବଲାଙ୍ଗୀର ସୋନପୁର ଭିତରେ ଯେନ୍ ଟ୍ରେନ୍ ଚାଲୁଛେ, ତାର ନୂଆ ଟାଇମ୍ ଟେବୁଲ୍ ବିଷୟରେ ଆପଣମାନକେ ଟିକେ ଇନଫରମେସନ୍ ଦେମି। ଜାନୁଆରୀ 1 ତାରିଖରୁ ଆମର ଇଣ୍ଡିଆନ୍ ରେଲୱେ ଟ୍ରେନ୍ ମାନଙ୍କର ଟାଇମ୍ ଟେବୁଲ୍ ଟିକେ ଚେଞ୍ଜ କରିଛନ୍। ଆଉ ଇତାର ମୁଖ୍ୟ କାରଣ ହଉଛେ ଯାତ୍ରୀମାନଙ୍କର ସୁବିଧା ଆଉ ଟାଇମ୍‌ର ବଚତ କରବାରଟା। ଇଥର ନୂଆ ବର୍ଷରେ ବହୁତଟେ ଟ୍ରେନ୍‌ର ଟାଇମ୍ ମାନେ ଚେଞ୍ଜ ହେଇଛେ। ଇଥିରେ ଏକ୍ସପ୍ରେସ୍ ଟ୍ରେନ୍ ଆଉ ପ୍ୟାସେଞ୍ଜର ଟ୍ରେନ୍ ବି ଅଛି। ଆଉ ସେ ପ୍ୟାସେଞ୍ଜର ଟ୍ରେନ୍ ଭିତରେ ଆମର ବଲାଙ୍ଗୀର ଆଉ ସୋନପୁର ପ୍ୟାସେଞ୍ଜର ଟ୍ରେନ୍‌ର ଟାଇମ୍ ବି ଚେଞ୍ଜ ହେଇଛେ। ବଲାଙ୍ଗୀର ଆଉ ସୋନପୁର ଭିତରେ ତିନିଟା ପ୍ୟାସେଞ୍ଜର ଟ୍ରେନ୍ ଚାଲସି। ଆଉ ଦେଖିପାରୁଥିବେ, ଇନ ସ୍କ୍ରିନ୍‌ରେ ମୁଇଁ ଦେଇ ଦେଇଛେଁ, ମୁଇଁ ଆପଣମାନକେ ଦେଖେଇ ଦଉଛେଁ ଟ୍ରେନ୍ ନମ୍ବର ଆଉ ତାର ପୁରୁଣା ଟାଇମ୍ ଟେବୁଲ୍ ଆଉ ନ୍ୟୁ ଟାଇମ୍ ଟେବୁଲ୍। ଆପଣମାନେ ସ୍କ୍ରିନଶଟ୍ ନେଇକରି ଦେଖିପାରବେ। ଇଟା ତ ବୁଲି ବୁଲା ଯିବା ଟାଇମ୍ ଏ, ଆଉ ଯାତ୍ରୀମାନେ ସମସ୍ତେ ବି ଆଗରୁ ଟିକେଟ୍ ବୁକିଂ କରସନ୍। ତ ମୁଇଁ ଆପଣମାନକେ ବି ଅନୁରୋଧ କରବାକେ ଚାହିଁମି ଯେ ଆପଣମାନେ ଟ୍ରେନ୍‌ରେ ଟିକେଟ୍ ବୁକ୍ କରବାର ଆଗରୁ ଟ୍ରେନ୍‌ର ନୂଆ ଟାଇମ୍ ଟେବୁଲ୍ ଆଉ ଟ୍ରେନ୍ ନମ୍ବର ଭଲସେ ଚେକ୍ କରୁନ୍। ତ ଆପଣମାନକେ ବୁଲି ଯିବାର ଆଗରୁ କିଛି ଅସୁବିଧା ନାଇଁ ହୁଏ। ଆଉ ଇଟା ତ ଥିଲା ଆମର୍ ବଲାଙ୍ଗୀରରୁ ସୋନପୁର ଟ୍ରେନ୍, ପ୍ୟାସେଞ୍ଜର ଟ୍ରେନ୍‌ର ଟାଇମ୍ ଟେବୁଲ୍। ଆଉ ଆପଣମାନେ ଯଦି ଅଲଗା ଟାଇମ୍ ଟେବୁଲ୍ ବି ଚେକ୍ କରବାକେ ଚାହୁଁଛନ୍, ତ ଆପଣମାନେ ଆମର୍ ଇଣ୍ଡିଆନ୍ ରେଲୱେର ୱେବସାଇଟ୍‌କେ ଯାଇକିନା ଦେଖିପାରବେ, ୟା ତ ଫିର୍ ଯେନ୍ ଆମର୍ ଆପ୍ସ ମାନେ ଆସୁଛେ, ସେଥିରୁ ବି ଚେକ୍ କରିପାରବେ। ମୁଇଁ ଗୁଟେ ଯୁଡ଼େ ଆପ୍ସ ଆପଣମାନକେ ରେକମେଣ୍ଡ କରମି। ଗୁଟେ ହଉଛେ NTES, National Train Enquiry System, ଆଉ ହ୍ୱେର୍ is my train, ଯେନ୍ଟାକି ମୁଇଁ ପର୍ସନାଲ୍ ୟୁଜ୍ କରସି, ମତେ ଠିକ୍ ଲାଗ୍ସି ସେଟା। ଆଉ ଆପଣମାନେ ଚାହିଁଲେ ନିୟରେଷ୍ଟ ରେଲୱେ ଷ୍ଟେସନ୍‌କେ ଯାଇକରି ବି ପଚରେଇ ଉଚରେଇ ପାରବେ ସେନୁ। ଆଉ ଟ୍ରେନ୍ ବୁକିଂ ଟାଇମ୍‌ରେ IRCTC ୱେବସାଇଟ୍‌ରେ ଅପଡେଟ୍ ଟାଇମିଂ ଆଉ ଟ୍ରେନ୍ ନମ୍ବର ଚେକ୍ କରିକି ବୁକ୍ କରିପାରବେ। ତ ଆପଣମାନକେ ମୁଇଁ ଅନୁରୋଧ କରବାକେ ଚାହିଁମି, ଯେନ୍‌ମାନେ ବି ବୁଲି ବୁଲା ଯାଉଛନ୍ କି ବୁଲି ବୁଲା ଯିବାର ପ୍ଲାନ୍ ଅଛେ, ତ ଟିକେଟ୍ ବୁକ୍ କରବାର ଆଗରୁ ଟ୍ରେନ୍ ନମ୍ବର ଆଉ ଟାଇମ୍ ଭଲସେ ଚେକ୍ କରିକି ଯାଉନ୍। ଆଶା କରୁଛେଁ ଇ ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା, ଆଉ ଯଦି ପସନ୍ଦ ଆସିଛେ ତ ଲାଇକ୍ ଆଉ ସେୟାର କରବାକେ ନାଇଁ ଭୁଲବେ।